ପାଖକେ ଆସ। ଆମକୁ ଦିଶୁଛେ କି ନାଇଁ? ଆସ, ପାଖକେ ଆସ, ପାଖକେ ଆସ। ହଁ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ନାଁଟା ଟିକେ କୁହନ୍ତୁ ଆଜ୍ଞା। ଜିବ୍ରୁସ କୁଲୁ। ଗାଁଟା କେନ୍ଟା? ମାଛଡିହି। ବ୍ଲକଟା? ନାତିଦୁବ୍। ଆଉ ଜିଲ୍ଲା? ସମ୍ବଲପୁର। ଆଚ୍ଛା, ଆମେ ଯେନ୍ ମୋର୍ ନ୍ୟୁଟ୍ରିଣ୍ଟ୍ରି କ୍ରପ୍‌ରୁ ଆଇଥିଲୁ, ମେଡିସିନ୍ ଯେନ୍ ଦିଆହେଇଥିଲା ଆପଣଙ୍କର ଏଇ ବାଇଗଣ ଲାଗି, କେନ୍ତା ଭଲ୍ କାମ ଦେଲା ତ? ଭଲ୍ ଦଉଛେ ତ। ଭଲ୍ ଦେଲା ତ? ଆପଣଙ୍କର ଫଲ୍ ମୂଲ୍ ଭଲ୍ ଆଇଛେ, ଫଲ୍ ହଁ, ସବୁ ଠିକ୍ ହେଇଛେ। ଗଣ୍ଠି ଯାହା ଥିଲା ବି ସବୁ ଭଲ୍ ହେଇଛେ। ଆଚ୍ଛା, ଏଇ ଭିଟାମିନ୍, ଏଇ ଔଷଧଟା ଦିଆହେଇଥିଲା ଆପଣଙ୍କର ଶାଗୁଆ ପୋକ୍ ଲାଗି। ଏଇଟା କେତେ ଲେଖା ଦେଲି ଆଜ୍ଞା? 10 ml କାଇଁ? ହଁ, ଏଇଟା 10 ml। ହଁ। ଆଉ ଏଇଟା ଏ ଗଣ୍ଠି ପୋକ୍ ଲାଗି ଦିଆହେଇଥିଲା। ଏଇଟା ବି 10। ଏଇଟା 10 ml ଦେଇଥିଲେ ନାଇଁ? ହଁ। ଆଉ ଏଇଟା କେତେ ଦେଇଥିଲେ? 40। 30। 30 ml ନା? ହଁ। ଠିକ୍ ଅଛି। ଆଉ ଗୋଟେ ଆପଣଙ୍କୁ ଲାଇଟ୍ ସାରଟେ ଦିଆହେଇଥିଲା, ହ୍ୟୁମସ୍ ଲାଇଟ୍, ହେଲା? ହଁ। ଯେନ୍ଟା କି ଆପଣଙ୍କର ବାଇଗଣଟା ଗଛ ପୋକ୍ ପୁରା କ୍ଲିୟର ହେଲା ତ? ହଁ, କ୍ଲିୟର ହେଲା। ଆଉ ଦେଖୁଛନ୍ ଆପଣ ବି। ଫଲଟା ଠିକ୍ ରେଟ୍‌ରେ ବିକ୍ରି ବି ଯାଉଛେ ନାଇଁ? ହଁ, ଠିକ୍ ରେଟ୍‌ରେ ଯାଉଛି। ଆଚ୍ଛା। କେତେ ଲେଖା କିଲୋ ଯାଉଛେ ଆଜ୍ଞା ଆସିନି? 40-50। 40-50। ବେଲେ ଯେନ୍ ଆପଣ ଯେନ୍ଟା କେନ୍ତା ହେଇଥିଲା, ଆପଣ ପହେଲା ଗଛରେ ଦିଆ ହେଇଥିଲା ବେଲେ କି ପୁରା ଗଣ୍ଠି ପୋକ୍ ଲାଗି ଯାଇଥିଲା ବୋଧେ? ହଁ, ବହୁତ ଜୋରରେ ଲାଗି ଯାଇଥିଲା ନାଇଁ? ହଁ। ତ ଏଇ ମେଡିସିନ୍ ମାରିଲା ବେଲେ ବଢ଼ିଆ କାମ ଦେଲା ନା? କାମ ଦଉଛି ବଢ଼ିଆ। ଆଚ୍ଛା। ବୋଇଲେ ଆପଣ ଏଇ ଯେନ୍ ଅର୍ଗାନିକ୍‌ର ଆମର ଦିଆଗଲା ଏଇଟା ମେଡିସିନ୍ ଔଷଧଟା ଭଲ୍ କାମ ଦେଲା ଆପଣଙ୍କୁ ବୋଧେ? ହଁ। ବୋଇଲେ ଆପଣ ଚାଷୀମାନଙ୍କୁ କାଣା କହେବେ ଆଉ? ଆଉ କାଣା, ମୁଇଁ କେନ୍ସି ନା ମେଡିସିନ୍ ବି ନାଇଁ ଆନି, ଏଇ ଖାଲି ଏଇ ମେଡିସିନ୍ ଦେଇଛନ୍ ବୋଧେ। ଚାଷୀମାନଙ୍କୁ ଆମେ ଅଲଗା ଚାଷୀମାନଙ୍କୁ ପ୍ରମୋଟ କରିପାରମା, ମୁଇଁ ଏଇ ଭିଟାମିନ୍ ରଖିଥିଲି ବୋଲି ନାଇଁ? ହଁ। ଠିକ୍ ଅଛି। ଆଉ ଏ ଦିନ ଆଉ କିଛି ବି ନାଇଁ। ସାର୍ ଭିଟାମିନ୍ ସବୁ ଭଲ୍ ଦେଇଛନ୍। ହଁ। ସବୁ ଭଲ୍ ଫଲ୍ ଆଉଛେ ତ? ହଁ। ଗଏଁଠ୍ ପୋକ୍ ଲାଗୁଛେ ନା? ନାଇଁ ଆଉ। ନାଇଁ? କିଛି ନାଇଁ। ଶାଗୁଆ ପୋକ୍ ବି ତ ନାଇଁ ଆଉ? ନାଇଁ, କିଛି। ଦେଖୁଛେଁ, ବଢ଼ିଆ ହେଇଛେ ଆପଣଙ୍କର ଏଇଟା ନାଇଁ? ଆଚ୍ଛା। ଚାଷୀମାନଙ୍କୁ ଆମେ ଇ ଯେନ୍ ୟୁଜ୍ କଲେ, ଚାଷୀମାନଙ୍କୁ କାଁ କାଣା କହେବେ କେଁ ଆମର୍ ମେଡିସିନ୍ ବାବଦରେ? ଅଲଗା ଲୋକକୁ କହେବାର୍କେ ପଡ଼ବା କି ନାଇଁ? ହେଟା ଭଲ୍ କାମ ଦଉଛେ, ଇ ମେଡିସିନ୍ ଦେଉଛୁଁ ବୋଲି କହିପାରବେ ଆପଣ। ଆଚ୍ଛା, ଆପଣ ବି କହେବେ ନା? ହଁ। ଠିକ୍ ଅଛି। ନାଇଁ, ଆମେ ତାକର୍ନୁ ମେଡିସିନ୍ ଆନୁଛୁଁ, ଭଲ୍ କାମ ଦଉଛେ ବୋଲି କହିପାରମୁ। ଆଚ୍ଛା। ହଉ, ଠିକ୍ ଅଛି। ହଁ। ନମସ୍କାର, ରହିଲି। ନମସ୍କାର। ଠିକ୍ ହେଲା।